Hello friend, welcome to my new mini vlog. ତ ଚାଲ, ଆମେ ନଏଦ୍‌କେ ଯିମା ଆର୍ ତମକେ ମୁଇଁ ନଏଦ୍‌ର ସିନ୍ ବି ଦେଖାବି ଆର୍ ଚାଷ୍ ବାସ୍ କରୁଛନ୍ ସେଟା ବି ଦେଖାବି। ଚାଲ, let's go my friend. ତ ଦେଖ, ଇଟା ବନ୍ଧ। ତ ଇନେ ଗାଏ ଗୋରୁ, ଛେଲ୍ ମେଣ୍ଢା ଚରେଇ କରି ଇନେ ଲୋକମାନେ ପାନି ପିଆସନ୍ ଆରୁ ଗାଧସନ୍ ବି ଆର୍ ଘରକେ ଯାଏସନ୍। ତ ଚାଲ, ମୁଇଁ ତମକେ କାଦ କରୁଛନ୍ ଧାନ୍ ଡୁଲି ଦେଖଉଛେଁ, ଦେଖ ଇଟା। ତ କାଦ କରା ଚାଲିଛେ, ଏବେ ଧାନ୍ ରୁପବେ ଇନେ। ତ ଆମର୍ ଚାଷୀ ଭାଇମାନେ ଚାଷ୍ କରବାର୍ ଲାଗି କେତେ ପରିଶ୍ରମ କରୁଛନ୍ ଦେଖ। ତ ଦେଖ, ଇଟା ଆର୍ ଗୁଟେ ଧାନ୍ ଡୁଲି, ଯେନ୍ତା କି କାଦ କରବାଟା ସରଲାନା, ଏବେ ଖାଲି ଚାଷ୍ କରବାର୍ ବାକି ଅଛେ। ତ ଦେଖ, ଇଟା ଆମର୍ ନଦୀର୍ ସିନ୍ ଦେଖ, କେତେ ସୁନ୍ଦର୍ ଦିଶୁଛେ ଯେ। ଦେଖ, ଇଟା ଆମର୍ ନଦୀ, ପାନି ବି ଟିକେ କମ୍ ହଉଛେ। ତ ତମକେ ଯଦି ମୋର୍ ବ୍ଲଗ୍ ପସନ୍ଦ ଲାଗଲା ବଏଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ଫ୍ରେଣ୍ଡ। Bye bye.